ମାନେ। ମୁଇଁ ତତେ ଇନା ପଚରାନି। ଆର୍ କେନା ସେନେ? ଇ ତୋର ନାଁ କେ ଜୁହାର। ହଁ। ତତେ ଗଲେ ଜୁହାର। ଜୁହାର ମା ତତେ। ହଁ। ଆରେ ଘାତା ଘା ବଲବୁ ମତେ। ତତେ ମୁଇଁ ଘାତା ବଲମି। ଆର୍ କ୍ଷୀର ପାନ ଦେବୁ, ଏ ମୋର୍ ସରୁକେ। ଏବେ ଆର୍ ଚାର୍ ଅଙ୍ଗୁଲିଆ ଚଲୁଛେ କେଁ? ହେଟା ନାଇଁ ଚଲବା। ବର୍ତ୍ତମାନ ସେଟା। ଓ, ସେ ଲମ୍ବାଟା। ଆଧାର କାର୍ଡ। ଆଧାର କାର୍ଡ, ତୋର ଆଧାର ଲିଙ୍କ ହେଲା ନ? ହେଲା ନ। ଆନବୁ ନାଇଁ ହେଲେ ଲିଙ୍କ। ତୋର କମ୍ପ୍ୟୁଟର ନାଇଁ ଚଲବାର, ରଖିଆ। ମାମୁ ଗୋ, ବେଶ ସେ ଲମ୍ବାଟା କହିଦେମି। ଅରିଜିନାଲଟା। ଯେତେ ଦେଲୁ ତତେ କାଇଁ ଲାଗଲା, ରଖିଆ। ହେନ୍ତା ହେଲେ କହିଦଉଛେଁ। ଦୂତୀ ସଜନୀ ଗୋ ମୁଇଁ ତ ଦୂତୀ ସଜନୀ। ଦୂତୀ ସଜନୀ ଗୋ ମୁଇଁ ତ ଦୂତୀ ସଜନୀ। ଜାନିଛେଁ କେତେ ଗୋ ମୁଇଁ ଚାଖି ଚାହାଣି। ଚାଖି ନାଇଁ ହେବୁ। ଆମର ସୁନୀଲ ହିସଲିଆଟା। ଏ ସୁନୀଲ ସବୁବେଲେ ହେନ୍ତାଟା। ହଏ। ଦୂତୀ ସଜନୀ ଗୋ ମୁଇଁ ତ ଦୂତୀ ସଜନୀ। ଦୂତୀ ସଜନୀ ଗୋ ମୁଇଁ ତ ଦୂତୀ ସଜନୀ। ଜାନିଛେଁ କେତେ ଗୋ ମୁଇଁ ଚାଖି ଚାହାଣି। ଜାନିଛେଁ କେତେ ଗୋ ମାମୁ ଚାଖି ଚାହାଣି। ଦୂତୀ ସଜନୀ ଗୋ ମୁଇଁ ତ ଦୂତୀ ସଜନୀ। ଦୂତୀ ସଜନୀ ଗୋ ମୁଇଁ ତ ଦୂତୀ ସଜନୀ। ଜାନିଛେଁ କେତେ ଗୋ ମାମୁ ଚାଖି ଚାହାଣି। ଜାନିଛେଁ କେତେ ଗୋ ମାମୁ ଚାଖି ଚାହାଣି। ଏ ନରସିଂହ ମିଶ୍ରର କୁକୁରା ଫାରମ। ହାୟ, ହାୟ। ନରସିଂହ ମିଶ୍ରର କୁକୁରା ଫାରମ। ହାୟ, ହାୟ। ଅଣ୍ଡା ଖାଇବ ଗରମ ଗରମ। ହାୟ, ହାୟ। ଅଣ୍ଡା ଖାଇବ ଗୁଲା ଗୁଲା। ମାଛ ଖାଇବ ପିସ୍। ହାୟ, ହାୟ। ଏନ୍ତା ଦୂତୀ ଦେଖଲେ ମୁଇଁ ମାରତି ଗୁଟେ କିସ୍। ଏ ରଖିଆ। ଅଟୋ କେ ଅଟୋ ଲାଗି ଯାତା ଗୋ ମା। ଇଏ ରେ, ବାର ତରା ତରା ବୁନି ମେକା। ହାୟ, ହାୟ। ଅନ୍ଧାର ରାତି ବୈଠା ଦେଖା। ହାୟ, ହାୟ। ବାରକେ ସମଲା ଛେ। ହାୟ। ଅଧ ରାତି ଆଏ ତୁ ଦୂତୀ, ଆମର ସୁନୀଲ କେ ଘା ମଖେଇ ଦେ ତୁ ତେଲ। ରଖିଆ, ଖାଲି ହେନା ଖାଲି ତୋର ନଜର ପଡୁଛେ ନିକେ। ରଖିଆ ହି କିଏ ମଖାବା? ରଖିଆ ନାଇଁ ବଲବୁ ରେ, କେନ୍ ଦହି ଖିଆ, ମହି ଖିଆ, ଗୁରସ୍ ଖିଆ, ଅମୁଲ ଖିଆ, ରୁଟି ଖିଆ, ହଁ, ସେଟା ଖିଆ ନାଇଁ ବଲବୁ। ସେଟା ଖିଆ ବଲବୁ। ଗାଡ଼ସୁଆ। ଇଏ ରେ ଦଲାକ, ଦଲାକ ଦଲ। ହାୟ, ହାୟ। ଆଗ ଦୂତୀ ପଇସା ନେବୁ ଘା, ଆଡଜଷ୍ଟ କର। ଗାଡ଼ସୁଆ, ତତେ ମୁଇଁ ଆଡଜଷ୍ଟ କରମି? ବାରେ ନମ୍ବର କିହେ ନି ନେବା। ହଁ, ତୋର କିହେ ନାଇଁ ନେ ବୋଲି? ମୋର ମା ନି କି ମୋର ବୁଆ ନି, ମୁଇଁ ଟୁରା ପିଲା ଗୋ। ହାୟ, ହାୟ। ତୁଇ ନ ସବୁ ମୋର ମା, ମୋର ମା, ମୋର ବଡ଼େଇ, ମୋର କାକି, ମୋର ମାଉସୀ, ମୋର ମାଝି। ରଖିଆ, ମୁଇଁ ତୋର ମାଝି। ହଏ ଗୋ ମାଉସୀ। ଟିଫିନ ନାଇଁ ଦେଖାବ, ମତେ ଭୋକ ଲାଗି ଯାସି। ଗାଡ଼ସୁଆ। ହଏ, ଏତେ ତ ଭୁକାଟା। ମାମୁ ଗୋ, ସୁରେଶ ଗନ୍ଧର୍ବ ତାତ, ସୁଭାଗ୍ୟ ମୋର ମାତା। ଗୁଲେଖ ପୁରେ ଦେଇଛନ୍ ନା ଦୂତୀ କାତ। ସୁରେଶ ଗନ୍ଧର୍ବ ତାତ, ସୁଭାଗ୍ୟ ମୋର ମାତା। ଗୁଲେଖ ପୁରେ ଦେଇଛନ୍ ନା ଦୂତୀ କାତ। ଆଇ ଚଟକା ହଲେ ଅଟା ଉଡୁଛେ କାନି। ନାଇଁ ହଲାବୁ, ନାଇଁ ହଲାବୁ, ନାଇଁ ହଲାବୁ। ଏ ହିସଲିଆଟା। ରଖିଆ, ଖାଲି ହେଟା କେନେ ହିସଲିଆଟା, ହେଟା ହିସଲିଆଟା ବୋଲି ଜାନିଛୁ। କେତେବେଲେ କେନ୍ କଥାରେ ମାର ଭାତାର ଢୁଲିଆ ଖୋଜେ ଖୋଜଲେ ଥାବେ। ହଏ, ହଏ। ଆଇ ଚଟକା ହଲେ ଅଟା ଉଡୁଛେ କାନି। ଜାନିଛେଁ କେତେ ଗୋ ମୁଇଁ ଚାଖି ଚାହାନି। ଜାନିଛେଁ କେତେ ଗୋ ମାମୁ ଚାଖି ଚାହାନି। ଇଏ ରେ, କଦଲୀ ଗଛେ ପାନି ଖଟ। ହାୟ, ହାୟ। କଦଲୀ ଥିବେ ଥପ ଥପ। ଲାଗୁଛେ ମନ? କାଁ ଲାଗ୍ବା, କିଛି ନାଇଁ ଲାଗେ। ଏ ମା, ମନର କଥା ମନ ଜାନୁଛେ, ଆର୍ ଜାନବା କିଏ? ହଁ। ହେ କଥାକେ ହେତେଇ ଦେଲେ ମୋର୍ ଶୀତେଇ ଯାଉଛେ ଦେହେ। ଆହା। ସେ ଛୋଟ ବେଲଟା ସୋର କରିଛ। ସେ ଛୁଆ ବେଲଟା। କେନ୍ତା ତମକେ ପାନି ଭିତରେ କେନ୍ତା ଛି ଛୁଆ ନି ଖେଲୁ, ତମକେ କେନ୍ତା ମୁଇଁ ନିଆର ପାନି ଭିତରେ ଜାକି ଯେ ତମକେ। ଓଏ, ରୋହିଖିଆ। ନାଇଁ ଗୋ, ଧରିକି ଜାକି ଯେ ଉଗେଇ ଯାଅ କେନ୍ତା। ସୋର କରିଛ। ଇଏ ରେ। ରସ। ହାୟ, ହାୟ। ଆଗୋ ରସ। ହାୟ, ହାୟ। ଜାଲେ କହଲେ ମୁହଁ ଫୁଲାସ। ବଲିଆ ମାଛର କାତି। ହାୟ। ତମକେ ଦେଖଲା ଦିନୁ ହଏ ଗୋ ଦୂତୀ ଧକଲା ମୋର ଛାତି। ଥୁକି ହ, ଥୁକି ହ। ଲାଗବା ବୁଝଛ। ହଏ। ରୋହିଖିଆ। ଇଏ ରେ, ମାଟି ମାରି ଗଲି ଟେଙ୍ଗନି ପୁଟିଆ। ହାୟ, ହାୟ। ପାକା ପାକା ମାଛ, ପାକା ପାକା ମାଛ, ପାକା ପାକା ମାଛ, double hit, double hit, double hit. ହାୟ। ମାଛ ମାରି ଗଲି ଟେଙ୍ଗନି ପୁଟିଆ। ହାୟ, ହାୟ। ଡଳେ ଝୁରି ତଲେ। ହାୟ। ଜଟା ଝୁରି ମଲମଲାଲା ହଏ ଗୋ ଦୂତୀ ଖକ୍ସା ନୁକଲା ଖାଲେ। ହାୟ, ହାୟ। ପେରିର ପିଠି କୋଟା। ହାୟ। ଇଆଡ଼େ ସିଆଡ଼େ ନାଇଁ ହେବୁ କା ହଏ ଗୋ ଦୂତୀ ଢୁଲିଆ କା ମଲକେଇ ଦେସି। କେନ୍ତା କିନି ମଲକିବା? ମୁଇଁ ଗାଡ଼ି ନ୍ୟୁଟ୍ରାଲ କରି ଦେଇଥିଲି, ଉଗବୁକେଇ ଯା ତୁନ। ମାମୁଁ ଗୋ, ଲନ୍ଦର ଫନ୍ଦର କଥା ଯେତେ ସବୁ ଯାକର ଜଣା। ବଲେ ଥା। ଲନ୍ଦର ଫନ୍ଦର ବଏଲେ କାଣା ରେ ମା? ଲନ୍ଦର ଫନ୍ଦର ନାଇଁ ଜାନଲ? ନାଇଁ। ମାମୁଁ ଗୋ, ଇ ଗାଁ ସର୍ଦାରାନ ମୁଇଁ ଗୋ। ବୁଆ, ତୁଇ କାଁତିର୍ ସର୍ଦାରାନ ହେଇଛୁ ରେ ମା ପର କୁହା? ଗାଁ ସାଇ ଯେତେ ମାଝି ମାନେ ଅଛନ୍, ତାକର ସର୍ଦାରାନ ମୁଇଁ। କାଁ କରସୁ? କାଁ କରସି? ଲଟା କିଛି ଯିବା ଲାଗି ପଲା ଜଗେ ଯେ ଭୂତେ ଖାସି। ମନେ ସର୍ଦାରାନ ହେଇଛୁ। ତମର ସର୍ଦାର ଇଟା କାଁ? ଲନ୍ଦର ଫନ୍ଦର କଥା ଯେତେ ସବୁ ଯାକର ଜଣା। ମୋର ଗେଲା ଶ୍ୟାମ ନାଙ୍ଗର ନନ୍ଦର ପୁଅ କାନା। ଲନ୍ଦର ଫନ୍ଦର କଥା ଯେତେ ସବୁ ଯାକର ଜଣା। ମୋର ଗେଲା ଶ୍ୟାମ ନାଙ୍ଗର ନନ୍ଦର ପୁଅ କାନା। ଇ ରସିକ ଲେଖିଛେ ଗୀତା ନାଇଁ ହୁଅ ଠାନି। ଇ ରସିକ ଲେଖିଛେ ଗୀତା ନାଇଁ ହୁଅ ଠାନି। ଜାନିଛେ କେତେ ଗୋ ମୁଇଁ ଚାହି ଚାହାନି। ଜାନିଛେ କେତେ ଗୋ ମାମୁଁ ଚାହି ଚାହାନି। ଇଏ ରେ, ବାପ ମଲା ଦିନେ ପୁଅର ଦଶା। ହାୟ, ହାୟ। ବାପ ମଲା ଦିନେ ପୁଅର ଦଶା। ହାୟ, ହାୟ। ରାଣୀ ମାଝିର ବନ୍ଧନା ବସା। ହାୟ, ହାୟ। ଦିଅରର ସଙ୍ଗେ ବାଇ। ହାୟ। ଲଙ୍କାଗଡ଼ର ବଙ୍କା କଥା, ତୁତି ବୁଢ଼ୀ ଗୋ ଚମକି ଚାଲବୁ ନାଇଁ ବେ। କାଁ ହେଲା ଯେ? ନାଇଁ ବୁଝିଲୁ? ହଁ। ଆରେ ବାପ ମଲା ଦିନେ ପୁଅର ଦଶା। ହାୟ। ପହଲା ଇନ୍ଦ୍ରଜିତ ମରସି। ହଁ। ଇନ୍ଦ୍ରଜିତର ଦଶା ଦିନେ ଦିନେ ରାବଣ ବୁଢ଼ା ମରସି। ହାୟ। ବିଭୀଷଣ କାର ପକ୍ଷେ ଥିସି? କାର ପକ୍ଷେ ଥିସି? ରାମର ପକ୍ଷେ ଥିସି। ହଁ। ତୁଇ ଯେତେ ବି ଭାଇନେ ଦୁଶମନୀ ହେଇଥା। ହାୟ। ଗୁଟେ ଭାଇକେ ଯଦି ଝନେ ପିଟୁଛେ, ହଁ। ତୁଇ ସହି ପାରବୁ? ନାଇଁ ସହି ହୁଏ। ହେ ରକତକେ ରକତ ଏକା ଚିଆଁସି। ହଁ। ଯେତେବେଲେ ରାମ ଭଗବାନ ରାବଣ ବୁଢ଼ାକେ ମାରି ଦେସନ୍, ହାୟ। ବିଭୀଷଣ କାଁ ବୋଲୁଥିସି? କାଁ ବୋଲୁଥିସି? ହେ ପ୍ରଭୁ, ହାୟ। ମୁଇଁ ରାମ ଭଗବାନ ସାଙ୍ଗେ ସାଙ୍ଗ ହେତି ନାଇଁ। ହଁ। ମୋର ବଡ ଭାଇର ଜୀବନ ଯାତା ନାଇଁ। ଆହା। ଇଆଡ଼େ ଦେଖି ଦଉଛେ ମନ୍ଦୋଦରୀକେ, ହଁ। ହେ ଚରଣର ଲିପଷ୍ଟିକ ଆର୍ ଗୁଡ଼ର ଅଲତାକେ। ହଁ। ଇ ବୟସେ ଦେଖ ତରେ ମୋର ବହୁ ରାଣୀ ଅବସ୍ଥା ହେଇଗଲି। ଆହା, କେତେ ଗୁଲୁଲା। ମୋର ବହୁ ନେ ମୁଇଁ ହେଲେ ଘା ଏଡଜଷ୍ଟ ହେତି ଗାଁ। ଗାଁ ସତ ତୁମେ ଏଡଜଷ୍ଟ କରମି? ବୁଆ, କାଁ ହେଲା ଯେ ସବେ ହେ ତୋର ଖଲି ତି ଖାଇଲେ ଯେ ତୋର ଖଲି ମାର ନି ହଉଛେ ଆର୍ ମୁଇଁ ମୁଠେ ଖାଇଲେ ତୋର ଖଲି ମାର ହଉଛେ ବୁଆ। ତମକୁ କେନ୍ତା ଲାଗଲା? ତତେ? ତମକୁ କେନ୍ତା ଲାଗଲା? ମତେ ତ ହାୟ ଲାଗଲା। ତମକୁ ହାୟ ଲାଗଲା? ତତେ?